ବି ପଲେଇଛେ। କେତେ ଟଙ୍କା, କେତେ ଟଙ୍କା? ମଖେଇ ଦେ ତ, ମୁହଁ ଜଣା ନି ପଡ଼ବା। ଯା ରେ। ଇନ ସବୁ ସାରି ଦବ ନା ବୋଲଛେ। ଏ ସମରେଶ, ଏ ସମରେଶ। ଚିକରା ବାଲା। ଟିକେ ଟିକେ ହଲେ ହଲେ ପ୍ରେମ ନିଶା ଚଢ଼ିଗଲେ, ରାତି ଜୁରା ନାଇଁ ଲାଗେ, ହରେ ଜୁରା ନାଇଁ ଲାଗେ। ଲୁକି ଲୁକି ଗଲେ ଗଲେ ମିଶିଗଲେ। ଦିଅ ନି, ମତେ ଲାଜ ଦେ ମାରିଲୁ। ଗଞ୍ଜାଟେ ଗୁଟେ ଏଇଟା ଭିଡ଼ିଓଟେ ଯିବା। ନାଚ, ନାଚ, ନାଚ। ଓ ହଞ୍ଜା। ଏ, ନାଚଲା ବେଲେ। ଧୀରେ ଧୀରେ, ଧୀରେ ଧୀରେ ଦୂର କରି ଦେଉଛୁ ହସି, ଆମର୍ ଧନ୍ଦରା ତଗଲାନ ପସି। ଧୀରେ ଧୀରେ ଦୂର କରୁଛୁ ହସି, ଆମର୍ ଧନ୍ଦରା ଠାନେ ତ। ଦେଖଲା କହିଦେମି ତାକେ। ହଁ, ସାଡେ ପଲେଇ ଯାଇଛନ୍। ଖୁବ୍ ଉଜାଲା ହେତା। ତମେ କାଁ କରଛ ଯେ ବୁଝବାର୍ ନି କଥାରେ? ଇ ଦୁଇଟା କାଁ କରୁଛନ୍ ବା? ଲଭ୍ you two ବୋଲେ। ଲଭ୍ you two ବୋଲେ। ଲଭ୍ you two ବୋଲେ। ଲଭ୍ you two ବୋଲେ। ଏ, ସାଟ ଲଗେଇ ଦଉଛେ, ଇଏ ନି ଲଗେଇ ନି ରେ, ଟିକେ, ନି ରେ, ତୁ ବାକି ଚଲୁଛୁ ହଲ୍ଦି। ଏଟା ହେଲା ମୋର ହିରୋଇନ। ଆ, ମୋର୍ ଦାନ୍ତେ ପଡଲା ନା। ହଲ୍ଦି ତ ଖୁଏଇ ବି ଦେଲା ରେ। ହଲ୍ଦି ତ ମଖାବା ସାଙ୍ଗେ ଖୁଏଇ ଦଉଛେ।